ହ୍ୟାଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। ମେରିନ୍ ଆପଣମାନକେ ସ୍ୱାଗତ କରୁଛେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଶ୍ରୀବାସ ଫ୍ୟାମିଲି ବ୍ଲଗ୍ ଥି। ଆଉ ଆଜ୍ ଦିନ ହଉଛେ ସଣ୍ଡେ। ଆଉ ମୋର୍ ଗଧା ବୁଡ଼ା ସରିଗଲାନ, ଟାଇମ୍ ହେଲାନ 10:30। ଆଉ ଆଜକା ହଉଛେ ମୋର୍ ବାପା ଆସୁଛନ୍, ତ ବହୁତ ଖୁସ୍ ଲାଗୁଛେ। ଆଉ ଆଜ୍ କାଣା ହେଇଛେ ଆପଣମାନକେ ବତଉଛେ। ଆଜ୍ ସକାଲୁ 8 ବଜେ ଘରକେ ଝାଡ଼ୁ ଝୁଡ଼ା କରି ସାରଲି, ତାନୁ ଗାଧି ଯିବାର୍ ଲାଗି ବାହାରୁଛେ ବେଲେ ନା, ସାପ୍ ଗୁଟେ ଢୁକି ଯାଇଥିଲା ଆମର୍ ଘରେ। ତ ଧବନା ସାପ୍ ତ କହୁଥିଲେ, ନି ଦେଖି, ମୁଇଁ ତ ନି ଚିହ୍ନି ପାରେ ବି। ତ ବାପା ଆସୁଛନ୍, ତ ସେଟା ତ ପଲେଇ ପୁଲା ଗଲାନ ବି ସାପ୍ଟା। ଆଉ ସେ ତାର୍ ଟେନସନ୍ ବି ନିନ, ବାକି ଡର୍ ଲାଗ୍ସି, କାଁ କରବି। ବହୁତ ମୂଷା ମାନେ ବି ଅଛନ୍। ତ ଠିକ୍ ଅଛେ, ବାପା ଆସୁଛନ୍, କାଣା ରାନ୍ଧୁଛେ ଆପଣମାନକେ ଦେଖଉଛେ। ତ ଇଆଡ଼େ ମୋର୍ ଭାତ୍ ହେଇଗଲାନ, ଇଆଡ଼େ ଦାଲ୍ ବି ହେଇଯାଇଛେ। ତ ଠିକ୍ ଅଛେ, ମୁଇଁ ଜଲ୍ଦି ରାନ୍ଧି ପକାସି। ତ ଶାଗ୍ ରେଡ଼ି ହେଇଯାଇଛେ। ଆଉ ଏଇଟା ମୁଇଁ ଯେନ୍ ବନେଇଥିଲି ଭାତ୍ ବରି, ଆପଣମାନଙ୍କର ସାଙ୍ଗେ ସେୟାର କରିଥିଲି ସେ ଭିଡ଼ିଓଟା, ସେ ବରିକେ ଟିକେ ଛାନି ଦେବି। ଏଥି ତେଲ୍ ଟିକେ ବସେଇ ଦେଇଛେଁ, ତ ଏଥି ଛାନି ଦେସି। ତ ବରିକେ ଭାଜି ସାରିଦେଲି। ଆଉ ବାବୁ ଯାଇଛେ ବଜାର, ମାଛ୍ ଆନବାର୍ ଲାଗି କହିଛେଁ, ସେ କେତେବେଲେ ଆନବା ଯେ ମୁଇଁ ଫେର୍ ରାନ୍ଧବି। ତ ଠିକ୍ ଅଛେ, ମୋର୍ ଭିଡ଼ିଓକେ ଏତ୍କି ରଖୁଛେ। ମୋର୍ ଭିଡ଼ିଓ ପସନ୍ଦ ଆଇଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ସେୟାର କରବେ, କମେଣ୍ଟ କରବେ। ତ ଠିକ୍ ଅଛେ, ରହୁଛେ, ଜୟ ଜଗନ୍ନାଥ।